ତ ହେଲୋ ହାଇ ଗାଇଜ୍, ମୋର୍ କାଲକି ବ୍ଲଗ୍ ଥି ସବକେ ଜୁହାର ହେ। ମୁଇଁ ଆଜ୍ ନୂଆ କରି ମୋର୍ ଆଇଡିର ନୂଆ ନାଁ ବି ଚେଞ୍ଜ କରିଛେଁ। ତ ସେ ନୂଆ ଆଇଡିର ନାଁ ହଉଛେ କାଲକି ବ୍ଲଗ୍ ହେ। ତ ଫାଇନାଲି ମୁଇଁ ତମକେ ଗୁଟେ ଚିଜ୍ ଦେଖାବାକେ ଚାହୁଁଛେଁ ମୋର୍ ଭାଇମାନେ। ତ ମୁଇଁ କେନେ କାମ୍ କରସି ଯେ ତମକେ, ଚାଲ ମୁଇଁ ତମକେ ଦେଖଉଛେଁ। ତ ଫାଇନାଲି ଯେନ୍ ଉପରେ ଦେଖା ପାଉଛ ସେଟା ନିକେ, ସେ ବିଲ୍ଡିଂରେ ମୁଇଁ କାମ୍ କରସି। ଆର୍ ସେ ଜାଗା ଦେଖ କେନ୍ତା ଅଛେ, କେନ୍ତା କି ସେ ବିଲ୍ଡିଂ ନୁ ବାହାରକୁ ଗଲେ ଡାଇରେକ୍ଟ ରାସ୍ତା ଅଛେ ନ ମୋର୍ ଭାଇ, ପିଚୁ ରାସ୍ତା, ଯେନ୍ତା କି ଷ୍ଟେସନ ଆଡ଼େ ଇଆଡ଼େ ଯିବ, ଆର୍ ଇଆଡ଼େ ଯେନ୍ ଆଡ଼େ ବି ଯିବ। ତ ଇ ଫାଇନାଲି ଦେଖ, ହେ ବିଲ୍ଡିଂର ଅଫିସ ନିକେ, ଇଟା ସେ ଅଫିସ ହେ, ଏତେ ଭଲ୍ ସେ ବନେଇଛେ, ଦେଖି ପାରୁଥିବ କି ନିଜେ। ତ ଇଟା ଇଞ୍ଜିନିୟର ଆର୍ ବିଲ୍ଡରର ଅଫିସ ମାନେ, ଦେଖି ପାରୁଥିବ। ଇନ ଆଏସନ୍ ଆର୍ ବସା ଉଠା ହେସନ୍। ତ ଫାଇନାଲି ଇନେ କିଏ ନେଇ ନେ, ତ ମୁଇଁ ଆସି ଯାଇଛେଁ ତମକେ ଦେଖାବା କାଜେ। ଏତେ ସୁନ୍ଦର ଅଫିସ କେ ନିକେ ମୋର୍ ଭାଇ ଭାଙ୍ଗି ଦେସନ୍ ବିଲ୍ଡିଂ ପୁରା ହେଲେ। ଚାଲ ତମକେ ଆଗକେ ଦେଖଉଛେଁ। ତ ଫାଇନାଲି ଇଟା ସେ ବଡ଼ ବିଲ୍ଡିଂ ହେ, ଯେନ୍ ତମକେ ଦେଖଉଥିଲି ଯେ ସେନେ ଅଧା ଦିଶୁଥିଲା, ଇନେ ଫୁଲ୍ ଦିଶୁଥିଲା। ଇନେ ଯେତେ କାମ୍ ଚାଲୁଛେ ଯେ ନିକେ ବରଷ ବରଷ ତକ୍ କାମ୍ କଲେ ବି ନି ସରେ ମୋର୍ ଭାଇ। ଆର୍ ସେଟା ଦେଖି ପାରୁଥିବ କି ନି, ହେନ୍ ପାଖକେ ଆମେ ପାନ୍ ଆନି ଯାଇସୁଁ। ଆର୍ ଫିଲହାଲ ସେନେ ପାଠ ଗୁଟେ ପଢ଼ାସନ୍ ଟିଉସନ୍ ଦିଦି ଗୁଟେ। ତ ଫାଇନାଲି ଦେଖି ପାରୁଥିବ କି ନି ଯେ, ଯେ ଯେ କାମ୍ କରବାକେ ଚାହୁଁଛ, ସେ ସେ କାମ୍ କରବାର କଣ୍ଟାକ୍ଟ କରିପାର। ଚାଲ ଆଗକେ ଦେଖୁଛେଁ। ତ ଇନେ ରହି କରି କାମ୍ କରବାର ଫାଇଦା ଅର୍ କାଣା, ଇନେ ଘର ଭଡ଼ା ଦେବାକେ ନି ପଡ଼େ ମୋର୍ ଭାଇ, ଆର୍ ବାଥରୁମ୍ ବି ଫ୍ରି, ଆର୍ ପାନି ବି ଫ୍ରି, ସବୁ କିଛି ଫ୍ରି ହେ। ତ କାମ୍ ବିନ୍ଦାସ କର ଆର୍ ପଇସା ଛିନ ଆର୍ ଘରକେ ଯାଅ। ଫିର୍ ମିଲମା ଭିଡିଓ ଥି, ଚାଲ।